ଆଇଲୁ ଗୋ। ଗୁରୁ, ଜୟ ମା ସମଲେଇ। ବିରିୟାନୀ ବି ନାଇଁ ଦେବାର ମା, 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 ମା। ମାରବା କଥା। କାହାକେ ମାରବା କଥା? ତୋକେ। ମୁଇଁ କାଁ କଲି ଗୋ ନା? ଜୟ ମା ସମଲେଇ, ସବୁ କେନ୍ତା ଅଛ? ଆମେ ଭଲ୍ ଅଛୁଁ, ଆଶା କରୁଛୁଁ ତମେ ବି ଭଲ୍ ନେ ଥିବ ବୋଲି। ତ ଆମର୍ ବାବୁ ଯାଇଥିଲେ ସ୍କୁଲ, ଆଜି ବ୍ଲଗ ଷ୍ଟାର୍ଟ ହଉଛେ 4 ବଜାନୁ। ତ ଆମର୍ ବାବୁ ସ୍କୁଲ ଯାଇକରି ଆସି ସାରଲେନ, ବର୍ଷା ହଉଛେ ନା ବେଟା? ବର୍ଷା ହଉଛେ ତ। ବି ପଡ଼ିଛେ ମୋର୍ ଉପରେ। ହଇ। ତ ଆମର୍ ବାବୁ ସ୍କୁଲ ନୁ ଫିରଲା ବେଲେ ଦାଦା ଆନି ଯାଇଥିଲେ, ତାକର୍ ଦାଦା ଯେ। କେନ୍ ଆଡ଼େ ଗଲେ? ତମେ କେନ୍ ଆଡ଼େ ଗଲେ ଆସଲ ବାବୁ? ସତ୍ୟ ଘର ଆଡ଼ୁ। ହାଁ? ସତ୍ୟ। ସତ୍ୟ ଘର ଆଡ଼ୁ ନୁ? ହଇ। ହଁ, ବୋଲେ ତମର୍ ଦାଦା ଇଆଡ଼ୁ ଯାଇଥିବେ, ବରଡି ଗଛ ଆଡ଼ୁ। ହଇ। ହଇ, ହେଥିର୍ ଲାଗି ନାଇଁ ଦେଖା ପାଇ ବାବୁ। ତ ଏକଲା ପଲେଇ ଆଇଲେ ତ ରିସା ହଉଛନ୍ ପରା। ମୁଇଁ ଯେ ଘରକେ ଆସ୍ନି ନା, ଦାଦା କାଁଟା କାଁ ଆନି ଯାଇଛନ୍ ବୋଲି କରି। ନା ବେଟା? ଭିଜି ଯାଇଛ ଗୋ? କାଁ କାଁଟା ଖାଇଲ ବେଟା ସ୍କୁଲ ନେ? ଗାଧି ଯିବି ଏବେ। ସ୍କୁଲ ନେ କାଁଟା ଖାଇଲ? ଏବେ ଗାଧି ଯିବି କି ନି? ସ୍କୁଲ ନ, ଆଜ ଶୁଣ, ଜନଗଣ ଗାଇଲୁ ଗୋ। ଆଜ ଶୁଣ, ଅଗଷ୍ଟ 15 ଥିଲା, ଝଣ୍ଡା ଦେଲେ। ଆଜି ନାଇଁ, ଆଗ ଆଜି 14 ତାରିଖ, କାଲକେ ହେବ ଅଗଷ୍ଟ 15। ମୂର୍ଖ ବାଲକ। ଆମା ଦେ ଦାଲ ରାନ୍ଧବା, ଦାଲ କାଏଁ ଗୋ ମା? ଗିନାନ ଲଟକି ଯାଇଛେ। ବାବୁ, ଏ ବାବୁ, ପିଚୁ ନାନା କେ ଛାଡ଼ିଦେଲ ରାଇଲ। କେନ ରହିଲେ? ହଁ। ବାଲକ। ଖୁବ୍ ଦୁଷ୍ଟ ହଉଛତି, ବାବୁକେ ମାର୍ ଦେମା, କେନେ ଫିକି ଦେମା ବୋଲେ କହେବ, କେନେ ଫିକି ଦେମା, କମେଣ୍ଟ କର ଟିକେ। କାଲି ସ୍କୁଲ ନେ ଡ୍ରେସ୍ ଦେଲେ ବାବୁକେ, ଆଜି ପୁରା କାଣା ସାଇ ଲଗେଇ ଦେଇଛନ୍ ପେଣ୍ଟଟା। ବେଡ଼ା ପିଲା। ମୁଇଁ ଲଗେଇ ହେଲି କେ, ଲକ୍ଷ୍ମଣ ଲଗେଇ ଦେଲେ। କେନ୍ ଲୋକ ଲଗେଇ ଦେଲେ ତମକେ? କେନ୍ ଲଗେଇ ଦେଲେ? ଇଆଡ଼େ ଦେଖ, ଇଆଡ଼େ। କେନ୍ ଲଗେଇ ଦେଲେ? ଦେଖ ତ, ଦେଖ ତ। ପିଲା ହାଲତ ଦେଖ। ବାଲ୍ କେନ୍ତା କାଟିଛନ୍ ଆମର୍ ବାବୁ, ବାଲ୍ ହିରୋ ଷ୍ଟାଇଲ ପୁରା। ଟିକେ କହେବ କମେଣ୍ଟ ନେ, ହେଁ, କେନ୍ତା ଅଛେ ବାଲ୍ ଯେ? ବଢ଼ିଆ, ବଢ଼ିଆ। ଦେଖୁଁ ପଛ୍ ଆଡ଼େ, ଦେଖୁଁ ପଛ୍ ଆଡ଼େ। ଏଇଟା ତ ବଦମାସ ହଇଲା, କାଟି କରି ଅଧା ଛାଡ଼ି ଦେଇଛନ୍, ଅଧା ନେ। ମୂଷା କେତରିଲା ପରା ହେଇଛେ। ମୂଷା କେତରି ଦେଇଛନ୍। ନାଇଁ କାଟି ଦେବା। ହଏ। ମା କାଟି ଦେଇଛନ୍। ମା କେନେ ତମେ କଟେଇ ହେଲ ବାଲ୍? ହଏ। ଦେଖ। ରନ୍ଧା ବଢ଼ା ହେଲା ପରେ ନାଇକା ଶାଗ୍ ତୁନ୍ ଆମେ ଆନିଛୁ, ଛତି ହେଲା, ଛତି ଆନିଛୁ। ପୁରା ଛତି ଛୋଟ ଛୋଟଟା, ସେଟା କେନ୍ତା କରି ରାନ୍ଧା ହେବା ଦେଖା, ମସ୍ତ ଲାଗବା। ବିସ୍କୁଟ ନାଇଁ ଦେବାର ସ୍କୁଲ ନେ? ହଏ, କଦଲୀ ଆର୍ ବିସ୍କୁଟ ନାଇଁ ଦେବ, ଖାଲି ଅଣ୍ଡା ଦଉଛେ। ଯେ ତମେ କହେଲେ ସିନା ଦେତେ କଦଲୀ ଆର୍ ବିସ୍କୁଟ। ସବୁ ଲୋକକେ ବିସ୍କୁଟ ଦଉଛେ, ମତେ ଗୁଟେ ଲୋକକେ ଅଣ୍ଡା। ତମକେ ବିସ୍କୁଟ ନାଇଁ ଦେବା, ସବୁ ଲୋକକେ ଦଉଛନ୍। ଅନ୍ୟାୟ ହଉଛେ। ଭଲ୍ ନାଇଁ ସେ ନା ବେଟା। ତମକେ କାଁ କାଁଟା ଦେବାର କଥା ସ୍କୁଲ ନେ? ବିସ୍କୁଟ ଆର୍ କଦଲୀ। ବିସ୍କୁଟ ଆର୍ କଦଲୀ ଦେବାର କଥା ଆମର ବାବୁକେ। ବିସ୍କୁଟ ଆର୍ କଦଲୀ ଆର୍ ବିରିୟାନୀ। ବିରିୟାନୀ ବି ନାଇଁ ଦେବାର ମା, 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 ମା। କାଁ ବିରିୟାନୀ ବେଟା? କାୱା ବିରିୟାନୀ କେଁ? ଚିକେନ ବିରିୟାନୀ। ଚିକେନ ବିରିୟାନୀ ଦେବାର କଥା ନା? ସୋମବାର କେ ସୋମବାର? ହଏ, ବୋଲବମ୍ ବି ଚାଲିଛେ। ସୋମବାର ଦିନେ ଚିକେନ ବିରିୟାନୀ ଦେବାର କଥା ସ୍କୁଲ ନେ। ନା? ହଏ। ଆରୁ ଆର୍ କାଁ କାଁଟା ଦେବାର କଥା ତମକେ? ଖୁବ୍, ଖୁବ୍ ସାମାନ ଦେବା। ଖୁବ୍ ସବୁ ଦେବା, ସବୁ ଖାଇବାଟା ଦେବା ପଡତା ମତେ। ଆଜି କାଁ କାଣା ଖାଇଲ ବେଟା? ବିସ୍କୁଟ। ବେଲାକେ କାଁଟା ଖାଇଲ ସ୍କୁଲ ନେ? ଦୁଷ୍ଟ ନାଇଁ ହୁଅ, ଏଇଟା ଦେଖ, ମୁହଁ ଦେଖ। ଦୁଷ୍ଟ ନାଇଁ ହୁଅ ବୋଲୁଛେଁ ତମକେ ଆରୁ। ଇଏ ବଡ଼ା କେନେ ଥିଲା? ଇଏ ବୁଆ, ଏ ଭଗବାନ, ପ୍ରଭୁ। କାଁଟା ହେଲା, କାଁଟା ହେଲା ବାବୁ? କେନ୍ ଦେଲେ ଏଇଟା? ତମର ଦେଲ। ବଦମାସ, ମତେ ବିସ୍କୁଟ ନାଇଁ ଦେଇକରି ଖାଉଛ ନା ଗୁଟେ ଲୋକ୍। ଦେଲି ଦୁଇଟା। ଏନେ ତମେ ଦେଲ କାଁ? ହଇ। ଟା ମୁଇଁ ରଖିଥିଲା ଟା। ନା, ସେ ମୁଇଁ ଦେଲି। କାଣା ଦେଲ ତମେ? ବିସ୍କୁଟ। ମତେ ନାଇଁ ଦେବା? ଆମର ଜଲ୍ଦି ଦେଖଲି। ଠକେଇ ଖାଉଛ। ମତେ ବିସ୍କୁଟ ନାଇଁ ଦିଅ। ଦେଲି ଯେ। କେନେ ଦେଇଛ ବେଟା, ଏଇ ଗୁଟେ ତ? ଦୁଇଟା ଦେଲି। କେତେ ବେଲା? ଗୋଟେ ଗୋଟେ ଖାଇଲ, ଏବେ ଗୋଟେ କହୁଛ। ଆମା ତାର୍ ନାତିକେ ବଲେ ଆଗୋ। ପାଏଲା ପୁଅ ମନକେ ନାଇଁ ଦେବା ନା। ହସି ଦଉଛେ ଖାଲି। ନାଇଁ ମାର, ନାଇଁ ମାର। ଏଇ ଲୋକ ମାରବା କଥା। କାହାକେ ମାରବା କଥା? ତମକେ। ମୁଇଁ କାଁ କଲି କୋନା? ବିସ୍କୁଟ ସବୁ, ଏତେ ବିସ୍କୁଟ ନେଇଛ, ଏତେ ଦୂର ବିସ୍କୁଟ। କେତେ କାଟା? 10 ହେଲା। ତମେ ତ ସବୁ ଖାଉଛ ବେଡ଼ା। ତମେ ତ ସବୁ ଦେଲି ଗୋ ଭାଇ। ମତେ ଦେଲ ବେଲ ତମେ। କେତେଟା ଅଛେ? କେତେଟା ଅଛେ? ତବ ଗଣସି ଆନି ଥେର ତମ ଧୁମ୍ ଧୁମ୍ କରି ପିଟମି ନେ। ହଁ। ଏଟା ମୁଇଁ ନଉଛେ ବେଟା, ହଁ? ବସ୍। ଦିଦି ଦେଲା ବଲ ନାଇଁ ମାର। ଦୁଷ୍ଟ ହଉଛ। ଗୋଟେ ଧର, ଗୋଟେ ଧର। ଦୁଷ୍ଟ ହଉଛ। ଏନ୍ତା ଦୁଷ୍ଟ ପିଲାମାନକେ କେନ୍ତା ମାର ହେବା କଥା ଟିକେ କହେବ? ଚାଚୁ ବାପା ମାନେ କେନ୍ତା ବୋଲସନ୍ କା? ମୁଇଁ ପିଲା ନୁହେଁ, ତମେ ବେଲା। ତମେ ଭକୁଆ। ମୋର କିଛି କହୁଛ। ମତେ କେତେଟା ଦେଲ? ଗୁଟେ ଦେଲ। ତମମାନେ ପୁରା ଜରି ଅଛେ, ଦେଖ। ଏକ, ଦୁଇ, ତିନି, ଚାରି, ପାଞ୍ଚ। ପାଞ୍ଚଟା ଅଛି ମନେ। ମନ ଗୁଟେ କଥା ଯେ। ଦୁଇଟା ଧରିଛ ହାତେ ଦୁଇଟା। କେନ୍ତା କରୁଛ? 11ଟା, 12ଟା। ଏନା 12ଟା ଖାଇଲେ ମୁଇଁ। ଏତେ ଖାଇଲନି ତିନିଟା। ତିନିଟା ସିନା, ତମେ 10ଟା ଖାଇଲ ଯେ। ମୁଇଁ ବଡ଼ ଲୋକ ଅଧିକ ଖାଇବା କଥା ନା? ବଡ଼ ଲୋକ ଯୋ ନାଇଁ। ଆମର୍ ଘରେ ଛତି ରନ୍ଧା ଚାଲିଛେ ଗୋ। ତମକେ ଦେଖାମି ମୁଇଁ। ଆ ଦେଖ, ଆମା ରାନ୍ଧୁଛେ ଛତି। ମସଲା ପଡ଼ିବ। ये रहा मसाला। ଘଟା ସନା ଚାଲିଛେ। ଇଟା ଅଛେ ଛତି, କୁର୍ରା ଛତି, କୁର୍ରା। ତମର୍ ଆଡ଼େ ଇ ଛତି ମିଲସି କି ନାଇଁ? ଇ ଛତି ତମର୍ ଆଡ଼େ ମିଲସି କି ନାଇଁ ଯେ ଟିକେ କହେବ ମତେ। ଇ ନା କମେଣ୍ଟ ନାଇଁ କରବ, କମେଣ୍ଟ ନାଇଁ ଲେଖବ ଆଉ କହେବ, ହାଁ? ତଲେ ଅଛି, ତଲେ। ପଡ଼ିଗଲା। ପକା ହେଲା ମେଟେରିଆଲ। ଭାଜି ଛତି ନା ଖଡ଼ିଆ କରିଦେଲା ନୁନ୍, ଆମର କଲାକାର ଭଲ୍ ବନେଇଥାଏ। ନୁନ୍ ଖୁବ୍ ଲଗେଇ ଦେଇଥିଲା। ଆଗ ଛତି ରାନ୍ଧବ ବେଲେ ମସଲା ଟିକେ ଏନ୍ତା କରିକିନା ଟିକେ ଢାକି ଦେବ ବେଲେ ପାଣି ଅଂଶ ବାହାରି ଯିବା। ପାଣି ଅଂଶ ବାହାରି ଗଲା ପରେ ତାପରେ ନୁନ୍ ଦେବାର କଥା। ଥାଲି ଢାକା। ତ 2-4 ମିନିଟ ପରେ ଏଟାକେ ଢାକନ ଖୋଲମା, ହେଁ। ତ ସେତେବେଲେ ତକ୍ ଇଆଡ଼େ ଦେଖମା, ହେଇଛେ ଆମର୍ ଘରେ ଦାଏଲ୍। କାଁ ଦାଏଲ୍ ଗୋ ମା? ମୁଗ୍ ଦାଏଲ୍। ମୁଗ୍ ଦାଏଲ୍। ହେଟା ଥିର୍ ପାନି ଗାଲଲାଟା, ହେଟା ଭାତ୍ ଗଞ୍ଜ। ଆରୁ ଏଟା ଛତି ରନ୍ଧା ଚାଲିଛେ, ମୁଗ୍ ଦାଲ୍ ସାଙ୍ଗେ ଛତି ଭଜା। ଢାକନ ଉଘଡ଼ାଇ ଦେଲି। ଏ ମା, ଏଟା ହେଲା ନା କାଏଁ? ମା, ଦେଖିଆ। ମା ଏକା ଜାନବା ସେ ତାର୍ ପାଗେ କେନ୍ତା କରି ରାନ୍ଧୁଛି ଯେ। ଦେଖିଆ ତ। ମା ହେଲା। ହେଟା ତ ସବୁ ଲଖି ଯିବା ଗୋ। ଏବେ ଚେୟାରମ୍ୟାନ୍ ଝୁରି ଭାଜବା ପରେ। ଗମ ଗମି ଯାଉଛେ ସେଣ୍ଟ। ଶୁଙ୍ଘୁଛ କାଁ? ଶୁଙ୍ଘି ଦେଖ। ତମର୍ ଘରେ କେନ୍ତା କେନ୍ତା କରି ରାନ୍ଧସ ଯେ? ଟିକେ କହେବ ମକେ, କେନ୍ତା କେନ୍ତା ଆଇଟମ୍ ବନାସି ବୋଇଲେ ଛତିକେ କେନ୍ ହିସାବେ ରାନ୍ଧସ? ମିଲସି ବି କି ନାଇଁ ଯେ ଟିକେ କହେବ। This is हमरा खाना पीना। ହାଦେ ସେ ଛତି, ଏଟା ସେ ଝୁରି ଭଜା ପଛଟା, ଏଟା ଦାଏଲ୍। ଆର୍ ଏଟା ସବୁ ଖାନା ପିନା ଚାଲିଛେ ଦେଖ। ଇ ଆମ୍ ବାପା, ଏଟା ଆମ୍ମା, ଏଟା ମୋରଟା, ହାଁ। ଭାଗୋ, ତ ମୁଇଁ ଏବେ ଖାନା ପିନା କରସି ଜଲଦି, ମୋବାଇଲ୍ ନେ ଚାର୍ଜ ନାଇଁ ନା, ଚାର୍ଜ ଲଗେଇ ଦେସି। ତମେ ବି ସବୁ ଖାନା ପିନା କର, କେନ୍ତା କେନ୍ତା ଲାଗଲା, କାଣା କାଣା ଶାଗ୍ ତୁନ୍ ମାନେ ଖାଇଲ ଯେ କହେବ, ହେଁ। ତ ଖାଇ ପିଇ କରି ସବୁ ସୁନ୍ଦର କରିଥ, ବଢ଼ିଆ କରିଥ। ଚାଲ ଧ୍ୟାନ ରଖ, ଟାଟା, ବାଏ ବାଏ।